ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର୍ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ଅରୁଆ ଚାଉଳ ମୁଇଁ ଛୋଟେ ଗ୍ଲାସେ 2 ଗ୍ଲାସ୍ ବତରେଇଛେଁ। ଆଉ ଏଟା ଲିଆ ଆଉ ନଡ଼ିଆ ରଖିଛେଁ। ଲିଆଟା ପୁଜିନ୍ତିଆ ହେଇଥିଲା ନା, ସେଥିର୍ ଲିଆ ଆହୁରି ବହୁତ୍ଟେ ଅଛେ, ହେଲେ ମୁଇଁ ଟିକେ କମ୍ କରି କରିଛେଁ ଇଟା। ଆଉ ନଡ଼ିଆ ଟିକେ ବାହାର୍ କରିଛେଁ, ନଡ଼ିଆ ହେଟା କୁରିକି ଦେଇଦେଲି ନ ହେତି। ଚାଉଳ, ନଡ଼ିଆ ଆଉ ଲିଆ ଏକା ସାଙ୍ଗେ ବାଟିକି ଏଇଟା ପିଠାଟେ କର୍ମା। ଆପଣମାନେ କେଭେ କରିକି ଖାଇଛନ୍ କି ନାଇଁ ଯେ, ଖାଇ ଦେଖବେ ଟିକେ। ଦେଖୁନ୍, ଏଟା ଯେତ୍କି ଚାଉଳ ନେଇଛେଁ, ସେ ଛୋଟ୍ଟେ ଗ୍ଲାସ୍ଟେ 2 ଗ୍ଲାସ୍ ଚାଉଳ ନେଇଛେଁ, ଆର୍ 3 ଗ୍ଲାସ୍, 3.5 ଗ୍ଲାସ୍ ହେବା ଲିଆ ନେଇଛେଁ। ଲିଆ ଟିକେ ବେଶୀ ଦେଇଛେଁ ଚାଉଳନୁ। ଆଉ ନଡ଼ିଆଟା ଯେତ୍କି ଦେଇପାରବ, ମୁଇଁ ବେଶୀ ନାଇଁ ଦେଇ। ଏଟା ଗୁଡ଼ ଅଂଶ ଟିକେ ଅଛି, ସେଟା ନଡ଼ିଆ ସବୁ ମିଠା ହେଇଯିବା ବୋଲିକି ନାଇଁ ଦେଇ। ଦେଖୁନ୍, ଏଟା ଏନ୍ତାକି ଦେଇଦଉଛେଁ। ଆଉ ଯାହା ମଇଳା ମଳି କାଣା ଥିଲା କାଏଁ, ହେଟା ବାହାର୍ କରିଦଉଛେଁ। ଆମର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆଏସନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର୍ କରିଦଉନ୍। ଆଉ ଦେଖୁନ୍, ଏଟା କେତେ ବଢ଼ିଆ। ଏଟା ଫିକି ଦେବାର୍ ଥିଲା ଲିଆ, ହେଲେ ବି କି ନାଇଁ, ମୁଇଁ ମନେ କଲି, ଆମର୍ ପାଖର୍ କହେସନ୍ ଲିଆ ଦେଇକି ଚକେଲ୍ କରସନ୍ ବୋଲି, ବେଲେ ଟିକେ କରି ଦେଖଲି ଏଟା। କରି ଦେଖଲି ଯେ ବି ବହୁତ ବଢ଼ିଆ ହେଲା। ଦେଖୁନ୍, ଏଟା ବାଟିକିରି ଆଣି ଆସ୍ଲି, ବାଟିକି ଆଣି ଆସ୍ଲି। ଆଉ ଫିକା ଜିନିଷଟା ବି ଦେଖୁନ୍, ନାଇଁ ଖାଇଥିଲେ ଫିକି ଦିଆ ହେଇଥିତା। ବେଲେ ମୁଇଁ ଶୁଣିଥିଲି ଲିଆ ଦେଇକି ଚାଉଳରେ କରନ୍ ଚକୁଳି ବୋଲିକିରି। ବେଲେ ନଡ଼ିଆ ଟିକେ ମୁଇଁ ମିଶେଇଛି। ନଡ଼ିଆ ମିଶାସନ୍ କି ନାଇଁ ମୁଇଁ ନାଇଁ ଜାଣି, ମୁଇଁ ଟିକେ ମିଶେଇଛି। ଘରେ ତ ନଡ଼ିଆ ଥିଲା, ମିଶେଇ ଦେଇଛି। ଦେଖୁନ୍, ଏଟା ବାଟିକି ଆଣି ଆଇଲି। ଆଉ ପତଳା ନାଇଁ ହୁଏ ଚକୁଳିଟା। ଦେଖୁନ୍, ପତଳା ନାଇଁ ହୁଏ, ଏଟା ଟିକେ ମୁଟା କରବାକେ ପଡ଼୍ସି। ଅତି ମୁଟା ନାଇଁ, କିନ୍ତୁ ଟିକେ ପତଳା ପତଳା। ବିରି ଚାଉଳର ଚକୁଳିଟା ଯେନ୍ତା ପୁରା ବହୁତ ପତଳା ହେସି, ହେନ୍ତା ପତଳା ନାଇଁ ହୁଏ, ଟିକେ ମୁଟା ମୁଟା ହେସି। ଆଉ ବେଶୀ ପତଳା ହେଲା ମାନେ ଉଠି ଆସୁଛେ। ଢାପି ଦେମା, ତେଲ ଟିକେ ଦେଇକରି ଆଉ ଉଲ୍ଟେଇ ଦେମା, ସିଝିଗଲେ ଉଲ୍ଟାମା। ଇତାର୍ ସାଙ୍ଗେ ପାଣି ଗୁଡ଼ ଖାଇଲେ ଭଲ୍ ଲାଗ୍ସି ବୋଲି କହୁଥିଲେ। ମୁଇଁ କେଭେ ନାଇଁ କରିଥିଲି, ଏଟା ଆଜି ପ୍ରଥମ କରିଛେଁ। ଆଉ ଭଲ୍ ହେଇଥିଲା, କିଛି ଖରାପ୍ ନାଇଁ। ଦେଖୁନ୍, ପୁରା କେନ୍ତା ବଢ଼ିଆ ଲାଲ୍ ହେଇକିରି ଭାଜି ହେଇଛେ। ଭଲ୍ ହେଇଛେ ବି ଚକେଲ୍ଟା। ଯେତ୍କି ବି ଚକେଲ୍ କଲି ଭଲ୍ ହେଇକି ହେଲା, କିଛି ଅସୁବିଧା ନାଇଁ ହେ। ମୁଇଁ ପ୍ରଥମ କରି ଆଜି କଲି, କିନ୍ତୁ ଭଲ୍ ହେଇଛେ। ଆଉ ଯାନୁ ଶୁଣିଥିଲି, ସେ କହୁଥିଲେ ଯେ, ତାଙ୍କୁ କହିଲି ଯେନ୍ତା, ସେ କହୁଥିଲେ, ଏଇଟା ପାଣି ଗୁଡ଼ରେ ଖାଇଲେ ଭଲ୍ ଲାଗ୍ସି ବୋଲୁଥିଲେ। ମୁଇଁ କିନ୍ତୁ ପାଣି ଗୁଡ଼ରେ ନାଇଁ ଖାଇ, ମୁଇଁ ତରକାରୀ କରିଥିଲି ଏଟା। ତରକାରୀ କରିଥିଲି, ତରକାରୀ ଆଉ ଚକେଲ୍ କରି ଖାଇଲୁ, ବହୁତ ଭଲ୍ ଲାଗୁଥିଲା। ଦେଖିବେ, ଆପଣମାନେ କରିକିରି ଖାଇ ଦେଖିବେ, କେନ୍ତା ଲାଗୁଛେ କମେଣ୍ଟ କରବେ। ଠିକ୍ ଅଛି।